ତାଳି ଟେ ପଡୁ ସବୁଆଡୁ। Ready, one, two, one, two, three, four. ଦାଦା ବି, ଟିକି ଦାଦା ବି ସେମ୍ କଣ୍ଡିସନ୍। ଦାଦା କେତେଟା ମନା କରିଛ? ମୋର ବୋହୂ ଘର ଲାଗି କେତେଟା ମନା କରିଛ? ପାଞ୍ଚଟା। ହଁ, ମୋର ବୋହୂ ଶୁଣୁ ପିଲା ଘରେ ପୁରା ଖୁସି ହେଇଯିବେ, ନାଇଁ କି? ଗୁଟେ ଗୁଟେ କରି ମନା କରିଦେଲି ନ। ଯାହା ହେବା ଦେଖାଯିବା। ରହ, ରହ। ମୁଇଁ ଟିକେ ଦେଖସି ଭିତରେ ମାହୋଲ ଟିକେ। ସମସ୍ତେ ନାଚନ୍ ଟିକେ। ଏକା ବାପରେ, ମୋର୍ ଭାଇମାନେ, ଜବରଦସ୍ତ ମାହୋଲ, ଲଭ୍ you. ଇ ଗାନାର ସବୁଥିରୁ ଫେଭରେଟ୍ ଲାଇନ୍ ମୋର୍ ଭାଇମାନଙ୍କର, ସୁନ୍ଦରୀମାନଙ୍କର ଲାଗି ଡେଡିକେଟ୍ କରୁଛେଁ, ହେଲା? ରୂପ୍ କହେମି କି ଗୁଣ୍ କହେମି, ଅସଲି ସୁନା। ହଜି ନସି ଗଲେ କହ ଗା କିଏ ଦେବା ଭରନା। ଆଏ କି ନାଇଁ ସେ? ଏତ୍କି ସୁନ୍ଦରୀ ଟୁକେଲ୍ ଯଦି ମିସ୍ କରମି ଆଉ ନାଇଁ ମିଲେ, ଆଏ କି ନାଇଁ? ଯିମା? ରୂପ୍ କହେମି କି ଗୁଣ୍ କହେମି, ହଜି ନସି ଗଲେ କହ ଗା କିଏ ଦେବା ଭରନା। ମନା କରିଛ କି ନି? ଏକା ତୋର୍ ଲାଗି। ଲଢ଼ି ପାରବ କି ନି? ଲଢ଼ି ପାରବ? ସାରା ଦୁନିଆ ସାଙ୍ଗେ ମୁଇଁ ଲଢ଼ି ଯିମି ନା। ସତ୍ କି ମିଛ୍? ସମ୍ବଲପୁରିଆ ମାନେ ଲଢ଼ି ପାରବେ କି ନି? ଏକା ତୋର ଲାଗି। ଗୁଟେ ଗୁଟେ କରି ମୁଇଁ କରିଦେମି। ଏକା ତୋର ଲାଗି। ମୁଇଁ ଜାନିଛେଁ ମୋର୍ ଭାଇମାନେ ନାଚବାର୍ ଲାଗି ପୁରା ବ୍ୟାକୁଲ ହେଇଗଲେନ, ନାଇଁ କେଁ? ମୁଇଁ ରିକ୍ୱେଷ୍ଟ କରୁଛେଁ ଆମର୍ କମିଟି ଦାଦାମାନଙ୍କୁ, ପ୍ଲିଜ୍ ଟିକେ ପିଲାକୁ ନାଚି ଦେବେ। ହଁ, ହଁ, ହଁ। ନାଚମା, ନାଚମା। ହେଲେ ଟିକେ ପ୍ଲିଜ୍ ଡିସିପ୍ଲିନ ସାଙ୍ଗେ, ହେଲା? ମୋର୍ ଜାନ୍ ମାନେ, ମୋର୍ ଭାଇ ମାନେ, ମୋର୍ ଧଡ଼କନ ମାନେ, ସମସ୍ତେ ଡିସିପ୍ଲିନରେ। ଏ ଟିକି ଦା ଅଛନ୍, ପିଣ୍ଟୁ ଦା ଅଛନ୍, କିଛି ଅସୁବିଧା ନାଇନ। ପୁରା ହଙ୍ଗାମା ନାଚମା ପୁରା, ହେଲା? ଗୁଟେ ଗୁଟେ କରି ମନା କରି ଦେଲିନ।